ହ୍ୟାଲୋ, ହାଏ, ଜୁହାର, ନମସ୍କାର। ମୁଇଁ ଆହାନ ଆପଣମାନକେ ଜି ଷ୍ଟଡିକେ ସ୍ୱାଗତ କରୁଛେଁ ଆଉ ଧରିକରି ଆସିଛେଁ ଆଜି ଆଉ ଗୁଟେ ବଡ଼ ରିକ୍ୱାରମେଣ୍ଟ ଅପଡେଟ୍। ତ ଚାଲ ଜାଣମା କାଣା ଅଛି ଆଜି ରିକ୍ୱାରମେଣ୍ଟ ଜବ୍ ଅପଡେଟ୍। ତ NYKS ତରଫରୁ ଗୁଟେ ବଡ଼ ଭ୍ୟାକେନ୍ସି ରିକ୍ୱାରମେଣ୍ଟ ଆସିଛେ। ପଦବୀ ସଂଖ୍ୟା ହଉଛି 13,206। ଯଦି ଆପଣ ଦଶମ ପାସ୍ କରିଛନ୍, ତାହେଲେ ଆପଣ ଇ ଜବ୍କେ ଆପ୍ଲାଏ କରିପାରବେ। ଏଟା ଅଲ୍ ଓଡ଼ିଶାର ସବୁ ଜିଲ୍ଲାର କ୍ୟାଣ୍ଡିଡେଟ୍ ଇ ଜବ୍ ଲାଗି ଆପ୍ଲାଏ କରିପାରବେ। ଆଉ ଇ ରିକ୍ୱାରମେଣ୍ଟଟା ଅଲ୍ ଇଣ୍ଡିଆ ଭ୍ୟାକେନ୍ସି ରହୁଛି। ଆଉ NYKS ବା ୟୁବା ନେହେରୁ କେନ୍ଦ୍ର ସଂଗଠନ, ଇ ଜବ୍ଟା ହଉଛେ ସେଣ୍ଟ୍ରାଲ ଗଭର୍ନମେଣ୍ଟ ଜବ୍। ତ ଦଶମ ଶ୍ରେଣୀ ପାସ୍ କରିଥିବା ଭାଇ ଭଉଣୀମାନଙ୍କର ଲାଗି ବହୁତ ବଡ଼ ଅପରଚ୍ୟୁନିଟିଟେ ନେଇକରି ଆସିଛେ NYKS। ତ ଯାଇକରି ଆପଣମାନେ ଏନେ ଜଏନ୍ କରିପାରନ୍। ତ ବହୁତ ବଡ଼ ଅପରଚ୍ୟୁନିଟି ନେଇକରି ଆସିଛେ NYKS। ତ ଇନର୍ ଏଲିଜିବିଲିଟି କ୍ରାଇଟେରିଆ କାଣା ଅଛି, ତାର୍ ଆବେଦନ ତାରିଖ କାଣା ଅଛି, ତାର୍ ଲାଷ୍ଟ ଡେଟ୍ କାଣା ଅଛି, ସବୁ କିଛି ଜାଣମା। ଆଉ ଏକ୍ଜାମ୍ କେନ୍ ପ୍ରକାରରେ ହେବା, କେନ୍ ପ୍ରକାରରେ ସିଲେକ୍ସନ୍ କରବା, ସବୁ କିଛି ଜାଣମା। ତ ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ କରି ଦେଖୁଛନ୍, ତ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଆଗକେ ଏନ୍ତା ନୂଆ ନୂଆ ଜବ୍ ଅପଡେଟ୍ ଜାଣବା ଲାଗି ଆଉ ଆଗକେ ନୂଆ ନୂଆ ମ୍ୟାଥ୍ ଟ୍ରିକ୍ ଭିଡ଼ିଓ ଦେଖବା ଲାଗି ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍। ତ ଅନଲାଇନ୍ ଆବେଦନ ଷ୍ଟାର୍ଟ ହେଇଗଲାନ ଆଉ 5/2/2021ରୁ ଅନଲାଇନ୍ ଷ୍ଟାର୍ଟ ହେଇଛେ ଆଉ ଏହାର ଲାଷ୍ଟ ଡେଟ୍ ଅଛେ 20/2/2021। ଯଦି ଆପଣମାନେ ଏବର୍ ଯାଏ ଅନଲାଇନ୍ ନାଇଁ କରବା, ତ ନିହାତି ଯାଇକରି ଅନଲାଇନ୍ କରିନିଅନ୍, କାଏଁ ଯେ କି ଲାଷ୍ଟ ଡେଟ୍ ପାଖେଇ ଆସଲାନ। ଆଉ ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଆପ୍ଲିକେସନ୍ ଫି କିଛି ଦେବାକେ ନାଇଁ ପଡ଼େ, ଆପଣମାନେ ଫ୍ରିରେ ଆପ୍ଲାଏ କରିପାରବେ। ଆଉ ଇ ଜାଗାରେ NYKS ତରଫରୁ କୌଣସି ଲିଖିତ ପରୀକ୍ଷା ନାଇଁ ହୁଏ। ଓନ୍ଲି ଫର୍ ଇଣ୍ଟରଭ୍ୟୁ ମାଧ୍ୟମରେ ଆପଣଙ୍କୁ ସିଲେକ୍ସନ୍ କରାଯିବା, କୌଣସି ଲିଖିତ ପରୀକ୍ଷା ହେବ ନାହିଁ। ତାର୍ ସାଙ୍ଗେ ସାଙ୍ଗେ ପୋଷ୍ଟ ନେମ୍ ହଉଛି ଭଲେଣ୍ଟିୟର ପୋଷ୍ଟ। ଆଉ ଆପଣମାନେ ନିହାତି ଭାବରେ ଯାଇକରି ଆପ୍ଲାଏ କରନ୍। ଆଉ ଜବ୍ ଲୋକେସନ୍ଟା ରହେବା ଦିଲ୍ଲୀରେ, ଆପଣମାନେ ଦିଲ୍ଲୀରେ ହିଁ ଜବ୍ କରବାକେ ପଡ଼ବା। ଏଜ୍ କ୍ରାଇଟେରିଆ ରହୁଛି ଆପଣମାନଙ୍କର 18ରୁ 29 ଇୟର୍ ଭିତରେ ହେଇଥିବା ନିହାତି ଆବଶ୍ୟକ। ଆଉ ଗଭର୍ନମେଣ୍ଟର ରୁଲ୍ ଅନୁସାରେ ଯେନ୍ ଏଜ୍ର ରିଲାକ୍ସେସନ୍ ଥିସି, ସେଟା ମଧ୍ୟ ଅଛି। ତାର୍ ସାଙ୍ଗେ ସାଙ୍ଗେ ଆପଣକେ ନିହାତି ଭାବରେ 10th pass କରିଥିବା ଆବଶ୍ୟକ। ଆଉ ତାର୍ ସାଙ୍ଗେ ସାଙ୍ଗେ କମ୍ପ୍ୟୁଟର ନଲେଜ୍ ବି ଟିକେ ଥିବା ନିହାତି ଆବଶ୍ୟକ। ତ ଆପଣମାନେ ବି ଯଦି ଚାହିଁବେ, ତ ଇ ଜବ୍କେ ନିଜର ମୋବାଇଲ ମାଧ୍ୟମରେ ଆପ୍ଲାଏ କରିପାରବେ। ଯଦି ନିଜର ମୋବାଇଲ ମାଧ୍ୟମରେ ଆପ୍ଲାଏ କରବାକେ ଚାହୁଁଛନ୍, ତାହେଲେ ନିହାତି କମେଣ୍ଟ କରନ୍। ମୁଇଁ ନେକ୍ସଟ ଭିଡ଼ିଓରେ କେନ୍ତା କରି ନିଜର ମୋବାଇଲ ମାଧ୍ୟମରେ ଆପ୍ଲାଏ କରିପାରବେ, ସେ ଉପରେ ଭିଡ଼ିଓ ବନେଇକରି ଆସ୍ମି। ତ ଆଶା କରୁଛେଁ ଆପଣମାନକେ ଆଜିର ଇ ଜବ୍ ଅପଡେଟ୍ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ତ ନିହାତି କମେଣ୍ଟ କରନ୍ ଆଉ ନିଜର ସାଙ୍ଗମାନକେ ସେୟାର କରନ୍। ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ କରି ଦେଖୁଛନ୍, ତ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, କାଏଁ ଯେ କି ଆଗକେ ନୂଆ ନୂଆ ଜବ୍ ଅପଡେଟ୍ ଜାଣବା ଲାଗି, ଆମର୍ ସାଙ୍ଗେ ଯୁଡ଼ି ହେଇକରି ରହେବା ଲାଗି ଚ୍ୟାନେଲ୍କେ ନିହାତି ସବସ୍କ୍ରାଇବ୍ କରନ୍।